ମାନେ ଜୁହାର। ତ ଆଜ୍ଞା ମାନେ, ଯେନ୍ ଚାଷୀ ଭାଇ ମାନେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆପ୍ଲାଏ କରିଛନ୍, ସେମାନଙ୍କର ଲାଗି ଗୁଟେ ନୂଆ ଅପଡେଟ୍ ଆଜ୍ଞା। ଅପଡେଟ୍‌ଟା ଏଟା ହେ କି ଆପ୍ଲିକେସନ୍ ମାନେ ରିବେଟ୍ ହେଇଯାଇଛେ ଆଜ୍ଞା। ରିବେଟ୍ ବେଲେ କିନି ଆଜ୍ଞା, ଡକୁମେଣ୍ଟ ମାନେ କିନି ଫିରି ଆସିଛେ। ଫିରି ଆସବାର କାରଣ ଅଛେ ଆଜ୍ଞା, ଆପଣମାନଙ୍କର ଡକୁମେଣ୍ଟ କିଛି ଇସ୍ୟୁ ଥିଲେ ଆଜ୍ଞା, ଫିରି ଯାଇଥିବା। ତ ଆପଣମାନେ ଯେନ ଆପ୍ଲାଏ କରିଛନ୍, ସେନ ଯାଇକରି ଚେକ୍ କରିପାରବେ କିମ୍ବା ନିଜର ମୋବାଇଲରେ ବି ଚେକ୍ କରିପାରବେ। ତ ନିଜର ମୋବାଇଲରେ କେନ୍ତା କରି ଚେକ୍ କରବେ ଆଜ୍ଞା, ଆଜି ଇ ଭିଡିଓ ମାଧ୍ୟମରେ ଆପଣମାନକେ ମୁଇଁ ଗୁଟ୍ ଗୁଟ୍ କରି ବତାମି। ତ ଆପଣମାନେ ଭିଡିଓରେ ଲାଷ୍ଟ ତକ୍ ବନି ରହୁନ୍ ଆଜ୍ଞା। ଆଉ ଚ୍ୟାନେଲରେ ନୂଆ ଥିଲେ ଆଜ୍ଞା, ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ସାଙ୍ଗେ ପାଖେ ଥିବା ବେଲ୍ ଘଣ୍ଟିକେ ଦବେଇ ଦେବେ ଆଜ୍ଞା। ତ ଚାଲୁନ୍ ଆଜ୍ଞା, ଲେଟ୍ ନି କରୁନ୍ ଆର୍ ଭିଡିଓକେ ଷ୍ଟାର୍ଟ କର୍ମା। ତ ଆଜ୍ଞା ମାନେ, ଆପଣମାନେ ପହେଲା କାଁ କରବେ, ଆପଣମାନଙ୍କର ମୋବାଇଲର ଯେକୌଣସି ବ୍ରାଉଜରକେ ଓପନ୍ କରିଦେବେ ଆଜ୍ଞା। ଓପନ୍ କଲା ପରେ ଆଜ୍ଞା, ଆପଣଙ୍କର ବ୍ରାଉଜରରେ pmabY.gov.in ଲେଖିକରି ସର୍ଚ୍ଚ କରିଦେବେ ଆଜ୍ଞା। ସର୍ଚ୍ଚ କଲା ପରେ ଆଜ୍ଞା, ଆପଣଙ୍କର ଆଗେ କିନି ଏନ୍ତା ଗୁଟେ ଇଣ୍ଟରଫେସ୍ ଶୋ ହେବା ଆଜ୍ଞା। ତ ଦେଖିପାରୁଥିବେ, ଏଠାନେ ବହୁତ ଗୁଡ଼ାଏ ଅପସନ୍ ଶୋ କରୁଥିବା ଏଠାନେ ଆଜ୍ଞା। ତ ଏଠାନେ ଆପଣମାନେ କାଁ କରିବେ, ଆପ୍ଲିକେସନ୍ ଷ୍ଟାଟସ୍ ଲେଖା ଅଛି, ତ ସିମ୍ପଲି ସେଠାନେ ଆପଣମାନେ କ୍ଲିକ୍ କରିଦେବେ ଆଜ୍ଞା। ତ ଆଜ୍ଞା, କ୍ଲିକ୍ କଲା ପରେ ଆପଣମାନଙ୍କର ଆଗେ ଏନ୍ତା ଗୁଟେ ଇଣ୍ଟରଫେସ୍ ଶୋ କରବା ଆଜ୍ଞା। ତ ଏଠାନେ ଆପଣମାନେ ଦେଖିପାରୁଥିବେ ରିସିପ୍ଟ ନମ୍ବର। ତ ରିସିପ୍ଟ ନମ୍ବର ଆପଣମାନେ କେନ ପାଇବେ ଆଜ୍ଞା? ରିସିପ୍ଟ ନମ୍ବର ଆଜ୍ଞା, ଆପଣମାନେ ଆପ୍ଲାଏ କଲା ଟାଇମ୍‌କେ ଯେନ୍ ରିସିପ୍ଟଟା ପାଇଥିବେ, ସେ ରିସିପ୍ଟର ସାଇଡ଼୍‌ରେ କିନି ରିସିପ୍ଟ ନମ୍ବର ଥିବା। ତ ସେ ରିସିପ୍ଟ ନମ୍ବରକେ ଏଠାନେ ଆପଣମାନେ ଭରିଦେବେ ଆଜ୍ଞା। ତ ଚାଲୁନ୍ ଆଜ୍ଞା, ଫଟାଫଟ ଭରି ଦେଇକରି ଆଗକେ ବଢ଼ମା। ତାପରେ ଆଜ୍ଞା, ଇ ଯେନ୍ କ୍ୟାପଚା କୋଡ୍ ଅଛେ ଆଜ୍ଞା, ଇ କ୍ୟାପଚା କୋଡ୍‌କେ ଏଠାନେ ଆପଣମାନେ ଭରିଦେବେ ଆଜ୍ଞା। କ୍ୟାପଚା କୋଡ୍‌କେ ଭରି ସାରିଲା ପରେ ଆଜ୍ଞା, ଦେଖିପାରୁଥିବେ ଏଠାନେ ଆପଣମାନେ ଚେକ୍ ଷ୍ଟାଟସ୍ ବୋଲି ଲେଖା ହେଇଥିବା, ତ ସେଠାନେ ଆପଣମାନେ କ୍ଲିକ୍ କରିଦେବେ ଆଜ୍ଞା। ସେନ କ୍ଲିକ୍ କରି ସାରିଲା ପରେ ଆଜ୍ଞା, ଆପଣଙ୍କର ଡାଟା ପୁରା ଗୁଟା ଗୁଟା ସବୁ ପଲେଇ ଆସବା। ତ ଦେଖିପାରୁଥିବେ ଏଠାନେ ଯେନ୍ ଆପ୍ଲାଏ କରିଥିବା ତାର୍ ନାଁ, ତାର୍ ସ୍କିମ୍, ତାର୍ ସିଜନ୍, କେନ୍ ଇୟର୍‌ରେ ଆପ୍ଲାଏ କରିଥିଲା, କେନ ଆପ୍ଲାଏ କରିଥିଲା, ସବୁ ପଲେଇ ଆସବା ଆଜ୍ଞା। ତାପରେ ଆଜ୍ଞା, ଟିକେ ସ୍କ୍ରଲ୍ କରିଦେଲା ପରେ ଇନ ଆପଣମାନେ ଦେଖିପାରୁଥିବେ ଆପ୍ଲିକେସନ୍ ସବମିଟେଡ୍। ତାପରେ ଏଠାନେ ଦେଖିପାରୁଥିବେ ପେମେଣ୍ଟ ଷ୍ଟାଟସ୍ ସକ୍ସେସଫୁଲ୍। ତାପରେ ଆଜ୍ଞା, ଏଠାନେ ଆପଣମାନେ ଦେଖିପାରୁଥିବେ ଭେରିଫିକେସନ୍ ପେଣ୍ଡିଂ, ତାମାନେ ମୋରଟାକେ ଭେରିଫିକେସନ୍ ଚାଲିଛେ, ରିଜେକ୍ଟ ନି ହେବା କି ଆପ୍ରୁଭ୍ ନି ହେବା ତାହେଲେ ମୋରଟା। ଯଦି ଆପଣମାନଙ୍କରଟା ଯଦି ଏନ୍ତା ପେଣ୍ଡିଂ ବତେଇଛେ ବେଲେ ଆଜ୍ଞା, କିଛି ପ୍ରୋବ୍ଲେମ୍ ନି। ଯଦି ଆପଣମାନଙ୍କରଟା ଯଦି ଫିରି ହେଇଛେ, ରିବେଟ୍ ହେଇଛେ ବେଲେ ଏଠାନେ ଆପଣମାନଙ୍କରଟା ରିବେଟ୍ ଲେଖବା, ଆଉ ରିଜେକ୍ଟ ହେଇଛେ ବେଲେ ରିଜେକ୍ଟ ଲେଖବା, ଆରୁ ଆପ୍ରୁଭ୍ ହେଇଛେ ବେଲେ ଆଜ୍ଞା, ଇନ ଆପ୍ରୁଭ୍ ଦେଖାବା। ତାପରେ ଟିକେ ସ୍କ୍ରଲ୍ କଲା ପରେ ଆଜ୍ଞା, ଆପଣମାନେ ଦେଖିପାରୁଥିବେ ଏଠାନେ ଆପଣଙ୍କର ଷ୍ଟେଟ୍, ଡିଷ୍ଟ୍ରିକ୍ଟ, ଗାଁ ନାଁ, କେବେ ପଲିସି କ୍ରିଏଟ୍ କରିଥିଲେ, ତାମାନେ କେବେ ପଲିସି ଭରିଥିଲେ, ସବୁ ଏଠାନେ ଆପଣମାନକେ ଆଗେ ପଲେଇ ଆସବା ଆଜ୍ଞା। ଯଦି ଇ ଜାଗାଥି ଆପଣମାନଙ୍କରଟା ରିଜେକ୍ଟ କି ରିବେଟ୍ ବତେଇଛେ ବେଲେ ଆପଣମାନେ ଯାଇକରି ଯେନ ଆପ୍ଲାଏ କରିଛନ୍, ସେନ ଯାଇକରି ପଚାରି କରି ଯେନ୍ ଯେନ୍ ଡକୁମେଣ୍ଟ ଲାଗୁଛେ, ସେ ଡକୁମେଣ୍ଟ ମାନେ ଆପଣମାନେ ସବମିଟ୍ କରିଦେବେ ଆଜ୍ଞା। ଯଦି ଆପଣମାନେ ଡକୁମେଣ୍ଟ ସବମିଟ୍ ନି କରବେ ଆଜ୍ଞା, ଆପଣମାନେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାରୁ ବଞ୍ଚିତ ରହିବେ। ତ ଦୟାକରି ମୋର୍ CSC VLE ଭାଇମାନେ, ଆପଣମାନେ ଯାରଟା ଫିରିଛେ, ଆପଣମାନେ ଟିକେ କଣ୍ଟାକ୍ଟ କରିଦଉନ୍। ତ ଆଜ୍ଞା ମାନେ, ଇଟା ଥିଲା ଆଜିର ଅପଡେଟ୍। ଆଜି ଇ ଛୁଟିଆ ଅପଡେଟ୍‌ଟା ଆପଣମାନକେ କେନ୍ତା ଲାଗଲା, ନିହାତି ଭାବେ କମେଣ୍ଟଟେ କରବେ। ଯଦି ଆପଣମାନକେ ଆଜିର ଇ ଭିଡିଓଟା ଭଲ୍ ଲାଗିଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ସାଙ୍ଗେ ସାଙ୍ଗେ ପାଖେ ଥିବା ବେଲ୍ ଘଣ୍ଟିକେ ଦବେଇ ଦେବେ ଆଜ୍ଞା, ଯାହା ଦ୍ୱାରା ଆମେ ମାନେ ଯେବେ ବି ଏନ୍ତା ନୂଆ ନୂଆ ଅପଡେଟ୍ ଭିଡିଓ ମାନେ ଅପଲୋଡ କରମୁ, ଆପଣମାନେ ସବକର ଆଗ ତାର ଅପଡେଟ୍‌ଟା ପାଇ ପାରବେ ଆଜ୍ଞା। ତ ଚାଲୁନ୍ ଆଜ୍ଞା, ଆଜିର ଭିଡିଓରେ ଏତ୍କି ନ ଆମେ ରହୁଛୁଁ।